ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ୱେଲକମ୍ କରୁଛୁଁ ଆମର୍ ଚ୍ୟାନେଲ୍ ଟ୍ୱିନ୍ସ ବେବି ଫ୍ୟୁଜନ୍ ପ୍ରତୀକ। ଇଟା ଆମେ ଏଖେନ୍ ରେଡ଼ି ହେଇଗଲୁନ, ଏଖେନ୍ ଯିମୁ ଗୁଟେ ଜାଗାକେ ବୁଲବାର୍ ଲାଗି। ଚାଲୁନ୍ ଫିର୍ କେନ୍ ଜାଗାକେ ଯାଉଛୁଁ ଯେ ଦେଖି ଆସ୍ମା, ଯିମା। ଚାଲୁନ୍। ରୁହ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ତ କହେଲି ଘରେ ଥିଲୁ, ବାହାରଲୁ ବେଲେ କହେଲି ଇଟା ଯାଉଛୁଁ ଗୁଟେ ଜାଗାକେ ବୁଲବାର୍ ଲାଗି। ତ ଦେଖୁନ୍, ଇଟା ସାଙ୍ଗ, ଇଟା ସିଷ୍ଟର, ତାଙ୍କର୍ ବି ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ। ତ ଆମେ ସମସ୍ତେ ଯାଉଛୁଁ। ଇ ମାନଙ୍କରଟା ଆଏ କାଣା? ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ହଉଛେ ଦ SBP blog. ତମରଟା କହିଦିଅ। ତମରଟା କହିଦିଅ। ବର୍ଷା ଆକ୍ଟର ଅଫିସିଆଲ ତାକର୍ ୟୁଟ୍ୟୁବ୍ ଚ୍ୟାନେଲ୍। ଆଜ୍ ପୁରା ଯାଉଛୁ ଆମେ ଫୁଲ୍ ପୁରା ମସ୍ତି ଏନ୍ଜୟ କରମୁ, ପୁରା ବେଶୀ ପୁରା ବହୁତ ରିଲ୍ସ ବନାମୁ ଆଉ ଏନ୍ଜୟ କରମୁ ପୁରା। ଭିଡିଓ ଥି ବନି ରହ, ଦେଖବ। କଣ୍ଟିନ୍ୟୁ ରହିଥାଉଁ ଭିଡିଓରେ। ଆଉ ତାଙ୍କର୍ ଚ୍ୟାନେଲ୍ ମାନକେ ଟିକେ ସପୋର୍ଟ କରବେ, ଲାଇକ୍ ସବସ୍କ୍ରାଇବ୍ କରବେ ଆଉ ଦେଖବେ ଆଉ ଏନ୍ଜୟ କରବେ ଆଉ। ଚାଲୁନ୍ ଫିର୍। मेरा चप्पल रे खोल दिया है। ଦେଖୁନ୍, ଇଟା ଆମେ ଗୁଟେ ରାସ୍ତା ଥି ଅଟକିଛୁଁ, ଇଦି ରିଲ୍ସ ବନାଲୁ। ତାପରେ ଇଟା ଜାଗା ବଢ଼ିଆ ଅଛି। ଦେଖୁନ୍, ଜାଗା ମସ୍ତ ଅଛି। ଅଟୋରେ ଯାଉଛୁଁ, ମହାକାଲ ଯାଉଛୁଁ। ଦେଖୁନ୍, ଇଟା ଆମେ ମନ୍ଦିର୍ ରାସ୍ତା ଧରିକି ମନ୍ଦିର୍ ପହଞ୍ଚା ପହଞ୍ଚି ହେଇଗଲୁନ। ଟିକେ ଟିକେ ମନ୍ଦିରଟା ଦେଖା ଯାଉଛେ ସେଦି। ଇଟା ଆମେ ଏଖେନ୍ ପହଞ୍ଚି ଯାଇଛୁଁ ମନ୍ଦିର୍, ମନ୍ଦିର୍ ନେ ପହଞ୍ଚି ଯାଇଛୁଁ। ଆଉ ଆମେ ଘିନି ପକାମା ମନ୍ଦିର୍ ନେ ପୂଜା କରବାର୍ ଲାଗି ନଡ଼ିଆ, ଅଗରବତୀ, ଫୁଲ୍ ଆଉ ବେଲପତର୍ କରି। ଇଟା ଆମେ କିନି ପକାଲୁ, 50 ଟଙ୍କା ଲେଖା ଗୁଟେ ଟୋକରି। ନଡ଼ିଆ ଗୁଟେ ଥିଲା, ବେଲପତର୍ ଗୁଟେ ଦୁଇଟା, ଫୁଲ୍ ଗୁଟେ ଥିଲା ଆଉ ଗୁରସ୍ ଟିକେ। ତାପରେ ଇଟା ଦେଖୁନ୍, ଦୁଇଟା ଦୁକାନ ଥିଲା ହେନେ, ମନ୍ଦିରର ପୂଜା ଲାଗି ଦୁଇଟା ଦୁକାନ ଥିଲା ସେନେ ମନ୍ଦିର ସାମନାରେ। ତାପରେ ଇଟା ଆମେ ଓଢ଼ନା ଟିକେ ଦେଇଦଉଁ କହେଲୁ, ମନ୍ଦିର ଯେହେତୁ ଆଇଛୁଁ। ତ ଇଟା ସମ୍ବଲପୁରୀ ଶାଢ଼ୀ ଲାଗି ନି ହଉଥିଲା, କାନିଟା ବାହାର କରି ଓଢ଼ନା ଦେବାର୍ ଲାଗି ମୋର୍ ଶାଢ଼ୀରେ। ଆଉ ଦେଖୁନ୍, ମନ୍ଦିର ଗେଟ୍ଟା ବହୁତ ସୁନ୍ଦର ହେଇଛେ, କିନ୍ତୁ ଆମେ ଛୋଟ୍ ଗେଟ୍ରେ ପସ୍ଲୁ, ବଡ଼ଟା ବନ୍ଦ ଥିଲା। ଚାଲୁନ୍ ଫିର୍ ମନ୍ଦିର ଭିତରକେ ଯିମା। ଭିତରେ କେନ୍ତା ହେଇଛେ ମନ୍ଦିର ଦେଖବେ ଆପଣମାନେ, ଭଲ୍ ଲାଗ୍ବା। ଆଉ କାଁ କହେସନ୍ କି ମନ୍ଦିରର ଉଚ୍ଚତା କେତେ ଅଛେ ଯେ ତ ମୁଇଁ ନି ଜାନି, କିନ୍ତୁ ବହୁତ ବଡ଼୍ ଅଛେ ମନ୍ଦିରର ଉଚ୍ଚା। ଆଉ ମନ୍ଦିରଟା ବି ବହୁତ ସୁନ୍ଦର ସଫା। ଆଉ ମନ୍ଦିର ଭିତରେ ଯେନ୍ ପୂଜା ହଉଛେ ସେଟା କାଁ କହେସନ୍ କି ମାନେ ବେଲପତର୍ ଆଉ ଫୁଲ୍ ଆଉ ପାନି ଆଉ ଗୁରସ୍ ଖାଲି ଢାଲି ପାରବ। ହେନେ ଦୀପ ବି ନି ଜଲା ହାତ୍ ଭିତରେ। ଯାହାକେ ଦୀପ ଜାଲବାର୍ ଇଚ୍ଛା ଅଛି ହେଲେ ବାହାରେ ଜାଲସନ୍। ବାହାରେ ଗୁଟେ ଶିବ ମୂର୍ତ୍ତି ଅଛି, ତ ସେନେ ଜାଲସନ୍। ଆଉ ଶିବଲିଙ୍ଗ ନେ ଖାଲି ବେଲପତର୍ ଆଉ ପାଏନ୍ ଡାଲସନ୍ ଆଉ ଗୁରସ୍ ଡାଲସନ୍। ତ ଇଟା ସର୍ଟ ଗୁଟେ ବି ବନାଲୁ। ଆଉ ଇଟା ଭିତରକେ ଆମେ ଯିମୁ ଏଖେନ୍ ମନ୍ଦିର। ଇଟା ଆମେ ଭିତରକେ ପଲେଇ ଆଇଲୁନ। ଇଟା ସାମନା ଥି କାଲି ମାଙ୍କର ମନ୍ଦିର, ତ ଆମେ ଟିକେ ଧୁଆ ଧୁଇ ହେଇଗଲୁ ଇନେ। ଆଉ ଇଟା କାଲି ମାର ମନ୍ଦିର ଏ ସାମନାଟା। ତାପରେ ସେଦି ଦେଖା ଯାଉଛେ ଲେଫ୍ଟ ସାଇଡ୍, ସେଟା ହେଇଗଲା। ଇଟା ଘର୍ ସବୁ ବି ଅଛେ, ବଢ଼ିଆ ଅଛେ, ସବୁ ସଫା ଅଛେ, ବହୁତ ଏରିଆ ନୁ ଅଛେ। ଇଟା ହେଇଗଲା ମହାକାଲ ମନ୍ଦିର, ଶିବ ଭଗବାନ। ଭିତରେ ଶିବଲିଙ୍ଗ ଅଛେ, ବହୁତ ବଡ଼ଟା। ଦେଖୁନ୍, ବହୁତ ସୁନ୍ଦର ହେଇଛେ ମନ୍ଦିର ଆଉ ସଫା ବି। ଇଟା ସାଙ୍ଗେ ଆମେ ଯିମୁ ପୂଜା କରବାର୍ ଲାଗି ତିନି ଜଣ। ସେଟା ସାଙ୍ଗ ଜଣେ ଆଉ ସିଷ୍ଟର ଆଉ ମୁଇଁ କରି ଇଟା ଯାଉଛୁଁ। ଘଣ୍ଟି ଟିକେ ବଜେଇଦେମା। ଟିକେ ଉପରେ ଥିଲା ଘଣ୍ଟିଟା, ତ ବଜେଇ ହେଇ ନି ହଉଥିଲା। ତ ମୁଇଁ ଟିକେ ଡେଙ୍ଗା ଅଛେଁ ବେଲେ ବଜାଲି ଟିକେ ଟିକେ, ପହୁଞ୍ଚାଲି ବେଲେ। ଦେଖୁନ୍, ଇଟା ଆମେ ଏଖେନ୍ ଇନେ ଭିତରେ ପୂଜା କରୁଛୁଁ। ଗୁରସ୍ ଢାଲନୁ ଆଉ ବେଲପତର୍ ଫୁଲ୍ କରି ଇଟା ମନ୍ଦିର୍ ନେ ଚଢ଼ଉଛୁଁ କି ଶିବଲିଙ୍ଗ ନେ ଚଢ଼ଉଛୁଁ। ଆଉ ଭିତରେ ତ ଅଗରବତୀ ସବୁ ଜାଲିକିନି ଦେଲେ ଦୀପ ସବୁ। ତ ଆମେ ଇଟା ବାହାରେ ଶିବ ଭଗବାନଙ୍କର ଆଗେ, ଇଟା ବାହାରେ ବି ଶିବଲିଙ୍ଗ ଆଉ ଭଗବାନ ଅଛନ୍, ତ ହେନେ ଜାଲନୁ ଆମେ ଅଗରବତୀ ଆଉ ଦୀପ। ଇଟା ଦେଖୁନ୍, ଇଟା ବାଲାଜୀ ମନ୍ଦିର। ଏନେ ଲାଗିକି ହିଁ ଇଟା ଅଛନ୍ ବାଲାଜୀ। ତାପରେ ଇଦି ଦେଖୁନ୍, ଇଦି ଦୁହି ସାଇଡ୍ ଅଛେ ରାସ୍ତା। ଇଟା ଦେଖୁନ୍, ଏଟା ଗିର୍ ଜାଗା ହେ ଦିନ। ଦେଖୁନ୍, ଏତେ ଉଁଚା ମହାକାଳ ମନ୍ଦିର। ଇଟା ଇ ସାଇଡ୍ ଏନ୍ତା ଅଛେ। ଏଟା ଟ୍ରେନ୍ ଲାଇନ୍ ବି ଅଛେ ସାୟଦ୍ ପାଖେ। ସେଦି ଟ୍ରେନ୍ ଲାଇନ୍ ଅଛେ ପାଖେ। ସେଟା ଟ୍ରେନ୍ ଲାଇନ୍। ଆର୍ ଏ ଗୋଟେ ଟ୍ରେନ୍ ଦେଖଲ? ଏଦି ଟ୍ରେନ୍ ଲାଇନ୍ ଅଛେ। ଏଟା ବାଲାଜୀ ମନ୍ଦିର। ଏଟା ଶନିଦେବ ମନ୍ଦିର। ଏଟା କାଏଁ ମନ୍ଦିର? କାଏଁ, କାଲୀ ମନ୍ଦିର। ଏଟା କାଲୀ ମନ୍ଦିର। ପଲଉଛୁଁ, ଇଟା ସାରଲୁ ପୂଜା ପାଠ କରିକି ଏଖେନ୍ ପଲାମୁ। ସଫା ଅଛେ ଏଟା ନା? ପୂଜା କରି ସାରଲୁ ଆଉ ଇଟା ପଲେଇ ଆଉଥିଲୁ। ରାସ୍ତାରେ ଦେଖଲୁ ଗୁପଚୁପ୍, ତ ଭୋକ୍ ବି ଲାଗିଥିଲାନ, 3 ବାଜି ଯାଇଥିଲାନ। ତ ଆମେ ଇଠାନେ ଅଟକିଲୁ ଗୁପଚୁପ୍ ଖାଇବାର୍ ଲାଗି। ଭିଡିଓ ନି ବନେଇ ଗୁପଚୁପ୍ ଖାଇବାର। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଇଟା ଆମେ ପଲେଇ ଆସ୍ଲୁ ଘର୍, ଇଭିନିଂ ହେଇଗଲା। ବେଶୀ ଦୂର୍ ତ ନିନ, କିନ୍ତୁ ଆମେ ଅଟକି ଅଟକି ଆସ୍ଲୁ ନା, ହେଥିର୍ ଲାଗି ଲେଟ୍ ହେଲା। ତ ଏତ୍କି ଥି ଭିଡିଓକେ ଏଣ୍ଡ କର୍ମା। ଭିଡିଓ ଭଲ୍ ଲାଗଲା ହେଲେ ଲାଇକ୍, କମେଣ୍ଟ, ସେୟାର ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡିଓରେ। Bye bye.